ଆଜ୍ଞା ନମସ୍କାର, ମୋର୍ ଗାଁ ବୁଢ଼ୀବାହାଲ, ଥାନା ଖପ୍ରାଖୋଲ, ଜିଲ୍ଲା ବଲାଙ୍ଗୀର। ମୋର୍ ନାଁ ଘନଶ୍ୟାମ ବିଶ୍ୱାଲ। ଚାଷୀର ସଚେତନ ପାଇଁ। ବୁଆ କହେ ଆରେ ବାବୁ, ଚାଷ କରୁଥିବୁ, ଚାଷ ନାଇଁ କଲେ ରେ ପୁଅ କାଣା ତୁଇ ଖାଏବୁ? ଗୁରୁ ହଲଧର କହେ ଗୀତ ଲେଖୁଥିବୁ, ଗୀତ ଲେଖି କରି ରେ ବାବୁ ହସ ଫୁଟାଇବୁ। ଏଇ କଥାକେ ମନେ ରଖିଥିବୁ ଆରେ ଚଷା, ହସୁଥିବୁ ସବୁବେଲେ ରେ ତୁଇ ମୁଲକି ହସା। ଚାଷ୍ କରବୁ ଆଗେ ରେ ବାବୁ, ବିହା କରବୁ ମାଘେ। ଚଷା ପରେ ଲକ୍ଷେ ଜୀବ ପୁଷୁଥିସି ଯୁଗେ ଯୁଗେ। ଚଷା ପରେ ଲକ୍ଷେ ଜୀବ ପୁଷୁଥିସି ଯୁଗେ ଯୁଗେ। ଆରେ ବାଇଗଣ, ପାତଲ ଘଣ୍ଟା, ମିର୍ଚା କରବୁ ଯଦି ଚାଷ, ଛୁଆମାନକେ ପାଠ୍ ପଢ଼ାବୁ, ନାଇଁ ଯିବୁ ବିଦେଶ। କୁକୁରା ଡଖିଆ ତୁଇ ରେ ବାବୁ ହଲ ଧରି ଯିବୁ, ଅଲସୁଆ ହେଲେ ରେ ବାବୁ ମୁଡ଼େ ହାତ ଦେବୁ। ନିଜେ ଚାଷ କର ରେ ବାବୁ, ତୁଇ ଭଲ ଖାନା ଖାଅ, ବିଦେଶୀ ଖାନା ଖାଇ କରି ରେ ଦୁଃଖ ନାଇଁ ପାଅ। ନିଜେ ଯଦି ଚାଷ୍ କର୍ମା, ନିଜେ ଯଦି ଭଲ୍ ଖାନା ଖାଇ ପାର୍ମା, ଆଉ ଅଧିକ୍ ଦିନ୍ ବଞ୍ଚିକରି ରହିପାର୍ମା। ସେଥିର୍ ଲାଗି ନିଜେ ଚାଷ୍ କର, ନିଜେ ଖାନା ଖାଅ, ମଣିଷ ଜୀବନଟା ସାର୍ଥକ୍ ହେବା। ଆଉ ବିଦେଶିଆ ଯେନ୍ ଜିନିଷ୍ମାନେ ଆସୁଛେ, ସବୁ ବିଦେଶ୍ରେ ଭେଜାଲ୍ ଜିନିଷ୍ମାନେ ହଉଛେ। ନିଜେ ଆମେ ଜାନୁଛୁଁ, ରାସାୟନିକ୍ ପଦାର୍ଥମାନେ ମିଶିଛେ, ସେଟାକେ ଆମେ ଜାନି ନାଇଁ ପାର୍ବା। ଆଉ ନିଜେ ଏନ୍ତା ଯଦି ବାରି ଭେଣ୍ଡି, ପାତଲ୍ଘଣ୍ଟା, ମିର୍ଚା ଏନ୍ତା କର୍ଲା ଯଦି କରି କରି ଖାଇ ପାର୍ମା, ଆମ୍କେ ବହୁତ୍ ଆମର୍ ଦେହ୍ ଲାଗି ଭଲ୍ ହେବା। ଆଉ ଏନ୍ତା ବାଇଗନ୍, ମାଖନ୍, ଏନ୍ତା କଙ୍କଡ଼ୋ ଯଦି ଏଇଟା ଫଲିଥିବା, ଆମେ ଯଦି ଚାଷ୍ କରିମା ନିଜେ, କେଡ଼େ ସୁନ୍ଦର୍ ବଗିଚାଟେ ଥିବା, ଫୁଲ୍ଟେ ଫୁଟିଥିବା ବଏଲେ କେଡ଼େ ସୁନ୍ଦର୍। ହେନ୍ତା ଆମର୍ ଦିହେଁ ଖାଦ୍ୟ ଭଲ୍ ଖାଏଲେ ଯେ ଆମ୍କେ ସୁନ୍ଦର୍ ଦିସ୍ବା। ସେଥିର୍ ଲାଗି ମଣିଷ ସଚେତନ୍ ରହେବାର୍ କଥା। ଆଉ ପ୍ରତ୍ୟେକ୍ ବେର୍ରେ ଆମେ ଚାଷ୍ବାସ୍ ଏନ୍ତା କର୍ବାର୍ କଥା। ଆଉ ତା ଟାଇମ୍କେ ଟାଇମ୍ ହେବାର୍ କଥା, ଏନ୍ତା ଫଲବାର୍ କଥା। ହଉ ଆଜ୍ଞା, ଭଲ୍ ଲାଗଲେ ବହୁତ୍ ଖୁସି ହେବେ। ଆଉ ଯଦି ଭୁଲ୍ ହେବେ, ମାଫ୍ କରିବେ ଆଜ୍ଞା। ମୁଇଁ ବି ଏବେ ବେଶୀ ଦିନ୍ ନାଇଁ ହେବାର୍, ବର୍ଷେ ବି ଦେଇ କରୋନା ମହାମାରୀନୁ ମୁଇଁ ଗୀତ କବିତା ମାନେ ଲେଖୁଛେଁ ଆଉ ଛାଡ଼ୁଛେଁ। ଆଉ ଦେଖିବେ ଭଲ୍ ହେବା। ଏନ୍ତା ନିଜେ ଚାଷ୍ କର, ଭଲ୍ କରି ଖଅ, ପରିବାର୍କେ ଶାନ୍ତିରେ ରଖ। ଆଉ କରୋନା ମହାମାରୀ ଲାଗି ସଭେ ଟୀକା ମାନେ ନିଅ। ଇଟା ଆମର୍ ଇହାଦେ ସରକାରର ମେନ୍ ଆଇନ୍ ଏ। ବୁଝିକରି ଆର୍ ଆମେ ଟିକେ ଦୂରେ ରହିକରି ଇହାଦେ ମାସ୍କ ପିନ୍ଧିକରି ଆମେ ଚଲବାର୍ ଅଛେ। ଆଜ୍ଞା ନମସ୍କାର।